ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଉ ଆଜି ହେଲା ସଣ୍ଡେ, ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ। ଆରୁ ଆମେ ଯାଉଛୁଁ ଆଜିକା ମାଲକାନଗିରି, ବୁଲି ଯାଉଛୁଁ। ଆମର୍ ସାଙ୍ଗ ଗୁଟେ ଡାକିଛନ୍, ଆମର୍ ସାଙ୍ଗେ ହିଁ ରହୁଥିଲେ, ସେ ତାଙ୍କର୍ ମାସେ ହେଲାନ ସେମାନେ ଯାଇଛନ୍, ଇଟା ଟ୍ରାନ୍ସଫର୍ ହେଲାନ। ଘରକେ ଯାଉଛୁ। କେତେ ଦିନରୁ ଯିମୁ ଯିମୁ ବୋଲି ଭାବୁଥିଲୁ, ହେଲେ ଯାଇ ନାଇଁ ପାରୁଥିଲି। କେନ୍ ଦିନ ବର୍ଷା ତ କେନ୍ ଦିନ ଡ୍ୟୁଟି ଲାଗି ଯାଇ ନାଇଁ ପାରୁଥାଇ। ଆଉ ଇଟା ହଉଛେ ଆସିଲି କି ଇଟା ଆମର୍ ଗେଟ୍, ଗେଟ୍‌ର ବାହାର୍ ଏଟା। ତାପରେ ଇଟା 1 କିଲୋମିଟର ଆଗରେ ଏଟା ପୋଟେରୁ ଲେଖା ହେଇଛେ, ଯେନ୍ଟା ଆମର୍ ନଦୀ ଏ। ଏଟା ବାବୁ କହୁଛେ ଚିଚି ପାନି, ଚିଚି ପାନି ବୋଲିକିରି, ଯୋଉ ମଇଲା ପାନି ଦେଖିଲେ କି ଚିଚି ପାନି ବୋଲି କହିଦେସି। ତ ଏଇଟା ଆମେ ଯାଉଛୁଁ, ବ୍ରିଜଟା ଭାଙ୍ଗି ଗଲାନ। ଆଉ ସେଟା ଦେଖୁଥିବେ ଶିବ ମନ୍ଦିରଟେ, ଛୋଟିଆଟେ ନ ଶିବ ମନ୍ଦିର, ହେଲେ ବହୁତ ଭିଡ଼ ବି ହେସନ୍ ଇନୁ। ଆଉ ଏଇଟା ହଉଛେ ପୋଟେରୁ, ଯେନ୍ଟା କି ତା ଟାଉନ୍ ଏ। ଆଉ ଭିତର ସାଇଡ୍ ବି ଅଛେ, ଏଇଟା ମେନ୍ ରୋଡଟେ। ଆଉ ଏଇଟା ତ ଦେଖୁଥିବେ କାଣା ଏ, ଜାନି ପାରୁଥିବେ, ଥାନାଟେ। ଥାନା ମାନେ ଫାଣ୍ଡି ଟାଇପର, ଆଉ ଗୁଟେ ଥାନା ବି ଏ। ଆରୁ ଇ ସାଇଡରେ ବି ହେନ୍ତା ଅଛେ, ଗ୍ୟାରେଜ୍ ଫ୍ୟାରେଜ୍ ସବୁ ଅଛେ ଇନୁ, ସବୁ ଜିନିଷଟା ମିଲି ଯାଏସି ଇନୁ। ସବୁ ସାଇଡରେ ହିଁ ପୁରା ଗ୍ରୀନ୍ ଗ୍ରୀନ୍ ହେଇଗଲାନ ଏଇଟା। ଯେନ୍ଟା ବର୍ଷା ମାସ ଆସିଲା କେନ୍ତା ଦିଶୁଛେ, ନାଇହେଲେ ଖରା ମାସରେ ତ ଆମର୍ ମରୁଭୂମି ହାରିଯିବା, ହେନ୍ତା ହିଁ ଦିଶୁଥିଲା। ନାଇହେଲେ ଇହାଦେ ପୁରା ଯେନ୍ଟା କି ଜଙ୍ଗଲ ଏରିଆ, ପାହାଡ଼ି ଏରିଆ, ଇଟା ହିଁ ପୁରା ସବୁଜ ମେତାର ଯେନ୍ ଦିଶସି, ସେନ୍ତା ହିଁ ଲାଗୁଛେ। ଆଉ ଇଟା ବାଟେ ଯେତେ ବି ଏନ୍ତା ରୋଡ୍ ପଡ଼ବା କି ଗାଁ ଟାଇପର ପଡ଼ଲେ ବି, ଏଟା ତାର୍ ସାଇଡ୍ ଏରିଆ ଏ, ଯେନ୍ଟା କି ଆମର୍ ଗାଁ ମାନେ ଯେନ୍ ଛକ୍ କହେସନ୍, ସେଟା ଟାଇପର। ଆଉ ଇଟା ଆମେ ଯାଉଛୁଁ। ତାପରେ ତା ସାରା ବାବୁ ରଡ଼ତିଲ୍ ଯାଇଛେ, ହାମା ହାମା। ତ କେତେବେଲେ ମଙ୍କି, କେତେବେଲେ କାଣା, ବୋଇଲେ ସବୁ ସାଇଡରେ ହିଁ ତାକେ ଦିଶୁଥିଲା ଜୀବଜନ୍ତୁ। ଆଉ ଏଟା ତ ଖେତ୍‌କେ ଦେଖଲା କି ଦାଦା ଦାଦା ବୋଲୁଛେ, ସବୁବେଲେ ତାର୍ ଦାଦା ଖେତେ ଥିସନ୍ ମେତା। ତ ରାସ୍ତା ଦେଖି ପାରୁଥିବେ କେତେ ପୁରା ବଢ଼ିଆ ଦିଶୁଛେ ସବୁଆଡ଼େ। ପୁରା ସିନ୍ ସିନେରୀ ଦରକାର ନା ପଡ଼େ, ଯେତେବେଲେ ସେ କାଣା କାଣା କଲେ, ଯେନ୍ତା ରିଲ୍ସ ବନାଲେ କି କାଣା ବନାଲେ, ଆରାମସେ ଇନୁ ହେଇପାରବା। ଡାନ୍ସ ମାନେ ଯେନ୍ ବି କରସନ୍ କି କାଣା, ସବୁ ଜିନିଷ୍ ଇନୁ ପୁରା ବଢ଼ିଆ ଦିଶୁଛେ। ଯେନ୍ ସିନ୍ ଲଗାବାରଟା କି କାଣା ଏଡ୍ କରବାରଟା, ସେଟା ଦରକାର ନା ପଡ଼େ। ବହୁତ ବଢ଼ିଆ ହେଇଛେ ଇ ଏରିଆଟା। କେତେ ଦିନୁ ପୁରା ଯିବାର୍ ଥିଲା ଆମର୍, ଯେନ୍ଟା କି ଶ୍ରାବଣ ମାସ୍‌ରୁ କହୁଥିଲି ଯିମୁ ଯିମୁ ବୋଲିକରି, ହେଲେ ଯାଇ ବି ନାଇଁ ପାରୁଥାଇ। ବର୍ଷାର୍ ଲାଗି ତ କାହିଁ ଯାଇ ନାଇଁ ହେବାର୍ କି ଆସି ନାଇଁ ହେବାର୍। ହେଲେ ଆଜି ବି ବର୍ଷା ପୁରା ହଉଥିଲା ନା ସକାଲୁ ଯେ ଡର୍ ଲାଗୁଥିଲା କି ଆଜି ବି ଯାଇ ନାଇଁ ପାରୁନ ବୋଲିକରି। ତ ବର୍ଷା ଛାଡ଼ଲା କି ଯିମୁ ବୋଲିକରି ପୁରା ରେଡ଼ି ହେଇ ଦେଇଥିଲୁନ, ଟିକେ ଛାଡ଼ଲେ ବି ପଲେଇ ଯିମୁ ବୋଲିକରି। ଆଉ ଇଟା ହଉଛେ 19 ନମ୍ବର ଗାଁର ଛକ୍‌ଟା, ଯେନ୍ଟା କହେସି କି କେତେ କେତେ ନମ୍ବର ଗାଁ ମାନେ ଅଛେ। ତ ଏଇଟା ଛକ୍ ଅଛେ ଗୁଟେ, ଏନ୍ତା ଏଇଟା ଟର୍ନ ଯେନ୍ କରାହେଇଛେ, ତ ସେନୁ ତାର୍ ଗାଁଟେ, ଏଇଟା ତାର୍ ଛକ୍‌ଟେ ତାର୍। ମାନେ ସବୁଆଡ଼େ ଖାଲି ହେନ୍ତା ହିଁ ଗାଁ ପାଏବ, ଆଉ କିଛି ନାଇଁ। ମଝି ମଝି ବୋଇଲେ ଟିକେ ଟିକେ ଦୂରକେ ଗଲେ କି ଟାଉନ୍ ମିଲତେ ଯାଉଛେ ବୋଇଲେ, ଡର୍ ବି ନାଇଁ ଲାଗେ କି କାଣା ଅସୁବିଧା କି ଜଙ୍ଗଲି ଟାଇପର ଜଙ୍ଗଲ ଜଙ୍ଗଲା ଅଛି କି କାଣା ବୋଲି ହେନ୍ତା କିଛି ବି ଡର୍ ନାଇଁ ଲାଗେ। ପୁରା ଭଲସେ ବୋଇଲେ ଟାଉନରେ ଯେନ୍ତା ଲୋକ୍ ଥିସନ୍ ହେନ୍ତା ହିଁ ଲାଗ୍ସି। ଆଉ ଇନୁ ଗୁଟେ ଅଛି, ଦେଖିପାରବ ଇନୁ ବୋଧେ, ହଁ, ଏଇ ବାଘଟା। ଏ ବାଘକେ ଯେନ୍ ଟାଇମରେ ଆମେ ଫାଷ୍ଟ ଦେଖିଥିଲୁ, ମନ୍ଦିର ଗୁଟେ ହେଲେ ଏକ୍ସଟ୍ରା ଏଇ ବାଘଟା ଯେନ୍ ଥୁଆ ହେଇଛେ ପୁରା ଅରିଜିନାଲ ଟାଇପର ଲାଗୁଛେ। ଆଉ ପୁରା କିଏ ଯଦି ଦେଖବା ବେଲେ ଅରିଜିନାଲଟେ ବୋଲେ ଟିକେ, ଆଉ ପାହାଡ଼ ଏରିଆ ବେଲେ ପୁରା ସତେ କେଁ ସେ ପୁରା ବାଘ ପଲେଇ ଆସିଛେ ମେତାର୍ ଲାଗ୍ଲା। ତ ଏଇଟା ପହଞ୍ଚି ଗଲୁନ ଆମର୍ ମାଲକାନଗିରି ପୁରା। ପହଞ୍ଚି ଗଲୁନ। ସେ ସାଇଡ଼୍ରେ ଯେନ୍ ବିଲ୍ଡିଂଟା ଦେଖୁଥିବ, ସେଟା ହଉଛେ ହସ୍ପିଟାଲ। ସେଟା ହସ୍ପିଟାଲ, ଆରୁ ପୁରା ବଡ଼ଟେ ହସ୍ପିଟାଲ, ଯେନ୍ଟା କି ବରଗଡ଼ର ଖେଦାପାଲିରେ ଯେନ୍ତା ହେଇଛେ ଯେ ପୁରା। ଆଉ ଏଇଟା I love Malkangiri, ଯେନ୍ତା ସବୁଆଡ଼େ ଲେଖା ହଉଛେ I love, ସବୁ ଏରିଆ ଡିଷ୍ଟ୍ରିକ୍ଟ ମାନକର୍ ନାଁ ଲେଖା ହଉଛେ। ଆଉ ଏଇଟା ମେଘ ଦେଖି ପାରୁଥିବ, ଯେନ୍ଟା କି ପାହାଡ଼ ସାଙ୍ଗେ ଲାଗିଛେ। ତାହାକୁ ପଚରଉଥିଲି, ଏଇଟା କେନ୍ତା ହେଇଛେ ଦେଖ ଖାଲି ବୋଲୁଥିଲି। ଆଉ ପୁରା ମେଘ ଆରୁ ପାହାଡ଼ଟା ପୁରା ମିଶି ଯାଇଛେ। ତ ଆମେ ମାଲକାନଗିରି ଟାଉନ୍କେ ପହଞ୍ଚି ଯାଇଥିଲାନ ଏଇଟା। ଆରୁ ଇ ପାଖେ ଗୁଟେ ଅଛେ ନ, ଏକ୍ସରସାଇଜ୍ କରବାର୍ ଲାଗି ପୁରା ବଢ଼ିଆ ଅଛେ। ଆଉ ହେ ଅରେଞ୍ଜ ଟାଇପ୍ କଲର୍ର ଯେନ୍ ବିଲ୍ଡିଂ ମାନେ ହଉଛେ, ସେଟା ତ ଦେଖଲେ ତ ଜାନି ପକାବେ। ଏଇଟା ଗୁଟେ କୋର୍ଟ ଏ, ଯେନ୍ଟା କି ଅଦାଲତ, ଡିଷ୍ଟ୍ରିକ୍ଟ କୋର୍ଟ ଏଇଟା। ଆଉ ଇ ପାଖେ ଗୁଟେ, ହେଟା ଦେଖିପାରୁଥିବେ ଏକ୍ସରସାଇଜ୍ ମେସିନ୍, ଆରାମସେ ଲୋକ୍ ଏକ୍ସରସାଇଜ୍ କରିପାରୁଥିବେ। ମତେ ଭଲ୍ ଲାଗଲା ସବୁଥିରୁ ହେଟା ବେଶୀ କରି। ଆଉ ଯେ ବି ଆସ୍ବା ଆରାମସେ ସକାଲୁ କରିପାରବା କି ସନ୍ଧ୍ୟାରେ ବି କରିପାରବା। ହେନ୍ତା ଗେଟ୍ ଗୁଟା ନାଇନ କି କିଛି ହେନ୍ତା ପଇସା ପତର୍ ଦେବାର୍ କେ ନାଇଁ ପଡ଼େ ସେନୁ, ଆଉ ଯାଇପାରବ। ତ ଇଟା ଦେଖ, ଭୁଗା ବନା ହଉଛେ। ଇଟା ମତେ ବହୁତ ବଢ଼ିଆ ଲାଗ୍ସି। ଯେଭେ ଗଲେ ମୁଇଁ କେନ୍ଟା ଗୁଟେ ବନେଇ ବଲମି କେଁ ବୋଲି ଭାବସି। ଏଭେ ତ ନାଇଁ ହେବାର୍, ଯେନ୍ଟା କି ପୁଷ୍ ପୁନେଇ ମାନକୁ ଆମର୍ ଗାଁ ମାନକେ ବେଲେ ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ମୁଇଁ ଯାହା ଜାନିଛେଁ, ପିଠା, ଆଉ ମୋର୍ ମା ଘରର୍ ଏରିଆରେ ପିଠା ମଡ଼ା ଏନ୍ତା ଦେଇକରି ସେ ଟୁପଲି ମାନେ ଯେନ୍ଟା କି ମୁଢ଼ି ଖାଇବାର୍ ଲାଗି ହଉ କି ଭୁଗା ମାନେ ଯେନ୍ଟା ଆଲୁ ପିଆଜ୍ କି ଯାଣା ବି ରଖିପାରବ, ହେନ୍ତା କରୁଥିଲେ। ଆଉ ଏଇଟା ଗୁଟେ ବଡ଼୍ ମନ୍ଦିର୍ ମାନେ ହନୁମାନ ମନ୍ଦିର୍ଟେ। ତ ଆମେ ଇନୁ ରାସ୍ତା ଗୁନ୍ଦିଲି ଗଲୁ ଯେ କେନ୍ ଆଡ଼େ ଯିବାର୍ଟା। ତ ଏଇଟା ଗୁଟେ ମନ୍ଦିର୍ ଏ, ପାହାଡ଼ ତଲେ ଟାଇପ୍ର ମାନେ ଦିଶୁଥାଏ। ଆଉ ବଢ଼ିଆ ଦିଶୁଥାଏ। ଆଉ ଏଇଟା ହଉଛେ ମାଉଲି ଗୁଡ଼ି, ଯେନ୍ଟା କି ଇଥର ଯାତ୍ରା ହେଲା। କେଭେ ଦେଇଦେମି ଫଟୋଟା, ବେଲେ ତାର୍ ସେଟା ତ ଏତ୍କି ନାଇଁ ଜାନି। ଭିଡିଓଟା ବେଶୀ ଲମ୍ବା ହେଇଯାଉଛେ, ତ ନେକ୍ସଟ ଭିଡିଓରେ ଦେମି। ଲମ୍ବା ହେଲେ ଏଇଟା କରି ନାଇଁ ହେବାର୍, ନେଟ୍ ସ୍ଲୋ ହେଇଯାଉଛେ। ତ ନେକ୍ସଟ ଦେଖମା। ଆଉ ବାଏ ବାଏ, ଟେକ୍ କେୟାର। ଆଉ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ଲାଇକ୍ ଟିକେ କରିଦେବେ ସିଓର। ବାଏ।